ଆଜି ଆମର୍ କମ୍ପାନୀର ଟିଏମ୍ ସାର୍ ଆସିଛନ୍ ତ ରାତି 9 ବଜେ ତକ୍ ମିଟିଂ କରବାର୍ ଲାଗି ପଡ଼ଲା। ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡସ୍, ଘରୁ ମୁଇଁ ଯେନ୍ତା ବାହାରସି କି ଯୁଗିମୁଡ଼ା ବଜାର ନେ ଅଟକିସି ଆର୍ କାକେର୍ କେଜେ ମୁଇଁ ଘିନି ପକାସି। ତାକେ ଧରସି ଆର୍ ମୁଇଁ ପହଞ୍ଚି ପଡ଼ସି ପାଟନାଗଡ଼ ଡିଷ୍ଟ୍ରିବ୍ୟୁଟର ପଏଣ୍ଟ, ଯେନ୍ଟା କି ରାଜୁ ଟ୍ରେଡର୍ସ ନିକେ। ଆଜି ଆମର୍ କମ୍ପାନୀର ଟିଏମ୍ ସାର୍ ଆସୁଛନ୍ ତ ଇନ ମୁଇଁ ଅଟକିଥିସି। ଫିଲହାଲ ତ 2ରୁ 3 ଘଣ୍ଟା ୱେଟ୍ କରସି ଆର୍ ଯେତେବେଲେ 1 ବାଜି ଯାସି କି ମୁଇଁ ଖାଇବାର୍ ଲାଗି ପଲେଇ ଆସି। ଏନ୍ତା ସାର୍ ପହଞ୍ଚିସନ୍ କି ତାକର୍ ଗାଡ଼ି ନେ ତେଲ୍ ସରି ଯାଇଥିସି ତ ଆମେ ପହଞ୍ଚି ପଡ଼ସୁଁ ପେଟ୍ରୋଲ ପମ୍ପ ନିକେ। ଫିଲହାଲ ତ ତେଲ୍ ଭରି ସାରସୁଁ ଆର୍ ଲସି ପିବାର୍ ଲାଗି ପଲେଇ ଆସୁଁ ଶ୍ରୀୟମ ହୋଟେଲ ନିକେ। ଗିଲାସେ ଗିଲାସେ ଲସି ପିଇ ଦେସୁଁ ଆରୁ ସାର୍ ଇନ 2 ଦିନ ଯାକ ରହିକରି ମିଟିଂ କରବେ ତ ଲଜ୍ ଗୁଟେ ନ ରହବାର୍ ଲାଗି ଆମେ ପହଞ୍ଚି ପଡ଼ସୁଁ। ଯେନ୍ ଗାଁକେ ମିଟିଂ କରି ଯିବାର ଅଛେ, ସେନର୍ ଚାଷୀ କହେସନ୍ କି ସନ୍ଧ୍ୟାରେ ଆସ 6 ବଜେ ବୋଲି। ତାର୍ ପରେ 3ରୁ 6 ବଜେ ତକ୍ ରେଷ୍ଟ କରି ପକାସୁଁ ଇ ଜାଗାରେ। ଯେନ୍ତା 6 ବାଜସି କି ଆମେ ଫ୍ରେଶ ହେଇକରି ବାହାରି ପଡ଼ସୁଁ ମିଟିଂ କରବାର୍ ଲାଗି। ଆଜି ପ୍ରୋଜେକ୍ଟର ମିଟିଂ କରବାର୍ ଥିସି ପାଟନାଗଡ଼ ବ୍ଲକର ବିଧନ ପଥର ଗାଁରେ। ତ ଗାଇସ୍, ଯେନ୍ତା କି ଆମେ ପହଞ୍ଚିସୁଁ କି ମିଟିଂଟା ଷ୍ଟାର୍ଟ କରି ପକାସୁଁ। ଆଜିର ମିଟିଂରେ ଚାଷୀ ମାନକେ ବୁଝାସନ୍ ଆମର ଆସିକିରି ସାର୍। ତାର୍ ପରେ ଦେଖି ପାରୁଥିବ ଆମର କମ୍ପାନୀର ଚାବି ରିଙ୍ଗ। ଯେତେ ଚାଷୀ ମାନେ ଯୋଗଦାନ ଦେଇଥିସନ୍, ସମସ୍ତଙ୍କୁ ମୁଇଁ ଦେଇଦେସି। ଯେନ୍ତା ମିଟିଂ ସରସି କି ଆମେ ପହଞ୍ଚି ପଡ଼ସୁଁ କେନ୍ଦମୁଡ଼ି କେ ମିଟିଂ କରବାର୍ ଲାଗି। ଇ ଜାଗା ନେ ବି ଆମର ପ୍ରଡକ୍ଟଟା ପ୍ରଚାର କରି ପକାସୁଁ। ଇଆଡ଼େ ଯେ ମିଟିଂ ସରତେ ସରତେ 9 ବାଜି ଯାଇଥିସି ନ ବୋଲେ ମତେ ବି ଘରକେ ଆବାର୍ ଥିସି। ଯେନ୍ତା ମିଟିଂ ସରସି କି ଆମର କମ୍ପାନୀର ଚାବି ରିଙ୍ଗ ଇନର ଚାଷୀ ମାନକେ ମୁଇଁ ଦେଇଦେସି। ଆଶା କରୁଛେଁ ଭିଡିଓଟା ଯଦି ଭଲ୍ ଲାଗ୍ସି ବୋଲେ ଲାଇକ୍, ସବସ୍କ୍ରାଇବ ଟି କରବାର୍ ନାଇଁ ଭୁଲବେ।